ଆମର୍ ଇ କୋଶଲ ମାଟିର କଲାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆରେ ମୋର୍ ନା ରାଧା କୃଷ୍ଣ ପ୍ରେମେ, ଆରେ ମୁଇଁ ପାଗିଲିନି। ଆରେ ମୋର୍ ନା ରାଧା କୃଷ୍ଣ ପ୍ରେମେ, ମୁଇଁ ପାଗିଲିନି। ଆରେ ମୋର୍ ଜନ୍ମର କଥା ହେତା ଲାଗୋ ପିଲା, ହେ ମୋର୍ ଛାତି ଫାଟି ଯାସି ଗୋ, ହେ ମୋର୍ ଜୀବନ ଛାଡ଼ି ଯାସି ମା। ହେତାଲେ ମୋର୍ ଜନ୍ମ କାହାଣୀ। ମାମୁଁ ଗୋ, ସତେ ଗୋ ପିଲା କହିଦଉଛେ, ଆରେ ମୋର୍ ନା ରାଧା କୃଷ୍ଣ ପ୍ରେମେ ମୁଇଁ ପାଗିଲିନି। ମୋର୍ ନା ରାଧା କୃଷ୍ଣ ପ୍ରେମେ ମୁଇଁ ପାଗିଲିନି। ହେ ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେତାଲେ ମୋର୍ ଜନ୍ମ କାହାଣୀ। ହେ ମୋର୍ ଜୀବନ ପୁଡ଼ି ଯାସି ଗୋ, ମୋର୍ ଛାତି ଫାଟି ଯାସି ମା। ହେତାଲେ ମୋର୍ ଜନ୍ମ କାହାଣୀ। ନନୀ ଲୋ। ସତ୍ୟ ଯୁଗରେ କେନ୍ତା ହେଇଛେ ଜାନିଛୁ ଲେ ବନି? ମା, କେନ୍ତା ହେଇଛେ ରେ? ସର୍ବପ୍ରଥମରେ ତ ସତ୍ୟ ଯୁଗ ଆସବା। ଆର୍ ସତ୍ୟ ଯୁଗେ ଭୃଗୁ କୁଳୁ ମୁଇଁ ଜନମ ହୋଇ, ବନି ଲୋ ମୋର୍ ଜନମ ହୋଇ। ଆଲାରେ ଗେଲେ ବଢୁଥିଲି ମୁଇଁ ବିଷ୍ଣୁଙ୍କୁ ଧ୍ୟାଇ। ଆର୍ ସତ୍ୟ ଯୁଗେ ଭୃଗୁ କୁଳୁ ମୁଇଁ ଜନମ ହୋଇ, ହେଲେ ମୋର୍ ଜନମ ହୋଇ। ଆଲାରେ ଗେଲେ ବଢୁଥିଲି ମୁଇଁ ବିଷ୍ଣୁଙ୍କୁ ଧ୍ୟାଇ। ଆର୍ ରୂପ ଗୁଣରେ ଶୋଭିତ ମୋର୍ ନାମ ନୀଳସେନୀ। ଆର୍ ରୂପ ଗୁଣରେ ଶୋଭିତ ମୋର୍ ନାମ ନୀଳସେନୀ। ହେ ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେତାଲେ ମୋର୍ ଜନ୍ମ କାହାଣୀ। ମାମୁଁ ଗୋ, କଳାର ସମ୍ମାନ କରି ସେ ଆମର ଜଡ଼ାମୁଡ଼ାର ଦାମୋଦର ନାଗ ଆଜ୍ଞା ଆସିକି ଟଙ୍କା ପ୍ରଦାନ କରିଛନ୍। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କୁମାର। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦ କୁମାର। ତାରପରେ ଗୋ ମାମୁଁ, ମୁଇଁ ସତ୍ୟ ଯୁଗରେ ନୀଳସେନୀ ରୂପରେ ଯେତେବେଲେ ଜନ୍ମ ହେଇଥିଲି, ତାରପରେ କେନ୍ତା ହେଇଛି ଜାନିଛ? କେନ୍ତା ହେଇଛେ ରେ ବହୁ? କହିଦେମି ତାହେଲେ ନାଇଁ କାଁ? ଆର୍ ମୋର୍ ରୂପ ଯୌବନ ଦେଖି ସେ ମନୁ ରୁଷି, ମାମୁଁ ଗୋ ସେ ମନୁ ରୁଷି। ଆର୍ କାମରେ ଆତୁର ହେଲେ ମୋର୍ ପାଖକୁ ଆସି। ଆର୍ ମୋର୍ ରୂପ ଯୌବନ ଦେଖି ସେ ମନୁ ରୁଷି, ବନି ଲୋ ସେ ମନୁ ରୁଷି। ଆର୍ କାମରେ ଆତୁର ହେଲେ ମୋର୍ ଆସି। ନନୀ ଲୋ, ତାରପରେ କେନ୍ତା ହେଇଛେ? ଯେତେବେଲେ ସେଇ ମନୁ ଋଷି ମୋର୍ ରୂପ ଯୌବନକେ ଦେଖିକରି କାମରେ ଆତୁର ହୋଇକରି ମୋର୍ ପାଖକେ ଆସଲେ, ତାଙ୍କୁ ମୁଇଁ ଅଭିଶାପ ଦେଲି। କାଁ ବୋଲି? ତମେ ଋଷି ମୁନି ଗୁଟେ ହେଇକରି ଏନ୍ତା କର୍ମ ଯଦି କରବାର୍ ଲାଗି ଯାଉଛ, ଇ ସଂସାରରେ କାଣା ଶିକ୍ଷା ପାଇବେ ବୋଲି ମୁଇଁ ଅଭିଶାପ ଦେଲି ଯେ ଦ୍ୱାପର ଯୁଗରେ ତମେ ଚନ୍ଦ୍ରସେନା ରୂପରେ ନପୁଂସକ ହେଇକରି ଜନ୍ମ ହେବ ବୋଇଲି। ତାପରେ ସେମାନେ ବି ମତେ ଅଭିଶାପ ଦେଲେ ସେଇ ଋଷି। ମୁଇଁ ଋଷି ମୁନି ଗୁଟେ, ଯଦି ମୁଇଁ ନପୁଂସକ ରୂପରେ ଜନ୍ମ ହେମି ଚନ୍ଦ୍ରସେନା ରୂପରେ ଦ୍ୱାପର ଯୁଗରେ, ମୁଇଁ ବି ତମକୁ ଅଭିଶାପ ଦଉଛେ ଯେ ତୁମେ ମୋର ପତ୍ନୀ ହେଇକରି ଜନ୍ମ ହେବ ଦ୍ୱାପର ଯୁଗରେ ବୋଇଲେ। ସତେ କେଁ? ହଁ ଲେ ନନୀ। ତାହେଲେ ଚାନ୍ସ ଖୋଜୁଥିଲା ବଲ। ହଁ। ଯେତେବେଲେ ଅଭିଶାପ ଦେଲେ, ନନୀ ଲୋ, ଆର୍ ମୋର ଅଙ୍ଗକୁ ଛୁଇଁ ଦେଲେ, ମୁଇଁ ଅଭିଶାପ ଦେଲି ପୁଣି। ଆର୍ ମନୁ ଋଷି ଚନ୍ଦ୍ରସେନା, ମୁଇଁ ହେଲି ତାଙ୍କର ଘରଣୀ। ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେ ତାଲେ ମୋର୍ ଜନ୍ମ କାହାଣୀ। ତାପରେ ମତେ ଯେତେବେଲେ ଅଭିଶାପ ଦେଲେ ଗୋ ମାମୁଁ, ଆଚ୍ଛା, ଆଚ୍ଛା। ମୁଇଁ କାନ୍ଦି କାନ୍ଦି କରି କେନ୍ତା କଲି ଜାନିଛ? କେନ୍ତା କଲ? କହିଲି ତ ମୋର୍ ମନେ ଗୁଟେ ମୁଇଁ ଭାବିଲି, ମୁଇଁ ଏତେ କଳଙ୍କିନୀ ହେଇଗଲି କାଁ ବୋଲି କରି ଯେତେବେଲେ ମତେ ଅଭିଶାପ ଦେଲେ ମୋର୍ ପତ୍ନୀ ହେବ ବୋଲି କରି, ଆର୍ ବିଷ୍ଣୁଙ୍କର ପାଦ ତଳେ ମୁଇଁ ଗଲି ଶରଣ, ବନିଲା ଗଲି ଶରଣ। ଆର୍ କଳଙ୍କିନୀ ଭାବି ମତେ ନ କଲେ ଗ୍ରହଣ। ଆର୍ ବିଷ୍ଣୁଙ୍କର ପାଦ ତଳେ ମୁଇଁ ଗଲି ଶରଣ, ନନୀ ଲୋ ମୋର୍ ଗଲି ଶରଣ। ଆର୍ କଳଙ୍କିନୀ ଭାବି ମତେ ନ କଲେ ଗ୍ରହଣ। ନନୀ ଲୋ, ଯେତେବେଲେ ମତେ ଅଭିଶାପ ଦେଲେ ସେଇ ମନୁ ଋଷି, ଆର ଜନ୍ମରେ ମୋର୍ ପତ୍ନୀ ହେବ ବୋଇଲେ, ମୁଇଁ କାନ୍ଦି କାନ୍ଦି ସେଇ ବୈକୁଣ୍ଠପୁର ଧାମକେ ଗଲି। ଆର୍ ବିଷ୍ଣୁଙ୍କର ପାଦ ତଲେ ମୁଇଁ ରୋଦନ କରି କରି ମୁଡ଼ିଆ ମାଇଲି। ଯେତେବେଲେ କାନ୍ଦି କାନ୍ଦି ମୁଡ଼ିଆ ମାରେ, ତେହେରୁ କେନ୍ତା ହେଲା? ମତେ ନାଇଁ ଗ୍ରହଣ କଲେ ଲୋ ବନି। ହେନ୍ତା କେଁ? ତାରପରେ କେନ୍ତା କଲେ ଜାନିଛ? ଆର୍ ବ୍ରହ୍ମାଙ୍କୁ ବେଗେ ଡକାଇ ବ୍ରହ୍ମା ହସ୍ତେ ଦେଲେ ପୁଣି। ଆର୍ ବ୍ରହ୍ମାଙ୍କୁ ବେଗେ ଡକାଇ ବ୍ରହ୍ମା ହସ୍ତେ ଦେଲେ ପୁଣି। ମୋର୍ ଆଖିର୍ ପାନି ଝରେ ଗୋ, ମୋର୍ ମନ ପୁଡ଼ି ଯାଏ ଗୋ। ହେ ତାଲେ ମୋର୍ ଜନ୍ମ କାହାଣୀ। ବ୍ରହ୍ମାଙ୍କୁ ଯେତେବେଲେ ଦେଇଦେଲେ, ବ୍ରହ୍ମା ବି ମତେ କୋପ କଲେ କଳଙ୍କିନୀ ବୋଲି କରି। ଆର୍ ମୁଇଁ କେନ୍ତା ହେଲି ଜାନିଛ? ଆର୍ ତହି ଦ୍ୱାପର ଯୁଗରେ ମୁଇଁ ବ୍ରହ୍ମା ମସ୍ତରୁ ସତେ ଗୋ ଛିନ୍ନ କପରୁ। ଆର ସୁନ୍ଦରୀ ହେଇ ଜନ୍ମ ହେଲି ଦ୍ୱାପରୁ। ଆର୍ ତହି ଦ୍ୱାପର ଯୁଗରେ ମୁଇଁ ଛିନ୍ନ କପରେ, ବ୍ରହ୍ମାଙ୍କର ଛିନ୍ନ କପରେ। ଆର ସୁନ୍ଦରୀ ହେଇ ଜନ୍ମ ହେଲି ଦ୍ୱାପରେ। ମାମୁଁ ଗୋ, ସେଇ ବ୍ରହ୍ମାଙ୍କର କୋପରେ, ତାଙ୍କର ଛିନ୍ନ କପରେ ମୁଇଁ ଦ୍ୱାପର ଯୁଗରେ ସେଥିର୍ଲାଗି ମୁଇଁ ଅସୁନ୍ଦରୀ ରୂପରେ ଜନ୍ମ ହେଇଥିଲି ଲୋ ବନି। ହେଥିର୍ଲାଗି କଲା ଟଟର ହେଇଥିଲ, ନାକେ ସିଂହ ଠେରେ ଲେଖେନ୍, ଆଖିରେ ଚିପ୍ରା ଫେରେ ଲେଖେନ୍ ବଲି, ହେଥିର୍ଲାଗି ତମକୁ ମଞ୍ଜୁଷା କରିଥିଲେ, ଉହଲେଇ ଦେଇଥିଲେ କାଁ? ଉହଲେଇ ଦେଲେ, ସେଥିଲାଗି ଉହଲେଇ ଦେଲେ। କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର? ସେଇ ବ୍ରହ୍ମାଙ୍କର ଛିନ୍ନ କପରେ ଯେତେବେଲେ ମୁଇଁ ଦ୍ୱାପର ଯୁଗରେ ଅସୁନ୍ଦରୀ ହେଇ ଜନ୍ମ ହେଲି, ଆର୍ ମଞ୍ଜୁଷାରେ ଭରି ମତେ ଲୋ ସମୁଦ୍ରେ ଛାଡ଼ିଲେ ଆଣି। ଆର୍ ମଞ୍ଜୁଷାରେ ଭରି ମତେ ଲୋ ସମୁଦ୍ରେ ଛାଡ଼ିଲେ ଆଣି। ଆର୍ ଲାଗିଲି ସେ ପଦ୍ମ ବନରେ ପଦ୍ମ। ରେ ପୁଣି। ମୋର୍ ଜୀବନ ସାରି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେ ତାରେ ମୋର୍ ଜନ୍ମ କାହାଣୀ। ଏ, ଚିନ୍ତା ନା କର, ହେ କଥାକେ ହେତାବ ବଏଲେ ବେଶୀ ବେଶୀ ଖରାପ ଲାଗ୍ସି ରେ ବୋ। ଜାନି ଜାନି ପଚରଉଛନ୍, କେଡ଼େ ଦୁଃଖର କଥା ମୋର୍ ଜାନିଛ, ଏ କଥା ହେତେଇ ଦେଲେ ମୋର୍ ଛାତି କଣ କଣ ହେଇ ଫାଟି ଯାଏସି ରେ ବନି। ତମର କଥା ଶୁନିକରି ମୋରଟା ଗଲା ଦୁଧି ଫାଲ ହେଇକରି ଫାଟି ଯାଉଛେ। ତାରପରେ ଯେତେବେଲେ ସେ ପଦ୍ମ ବନରେ ସେ ପଦ୍ମ ପୁଷ୍ପରେ ମୁଇଁ ରହିଲି, ଆର୍ ସେ ପଦ୍ମରୁ ବୃଷଭାନୁ ନେଲେ ଭଙ୍ଗିରେ। ସେ ପଦ୍ମରୁ ବୃଷଭାନୁ ନେଲେ ଯତନେ, ବନିଲ ମୋର୍ ନେଲେ ଯତନେ। ଆର୍ ରାଧା ନାମ ଦେଲେ ମତେ ହେ ବିଧି ବିଧାନେ। ଆର୍ ସେ ପଦ୍ମରୁ ବୃଷଭାନୁ ନେଲେ ଯତନେ, ବନିଲ ନେଲେ ଯତନେ। ନେଲେ ଯତନେ। ଆର୍ ରାଧା ନାମ ଦେଲେ ମତେ ହେ ବିଧି ବିଧାନେ। ଶ୍ରୀ ପଦ୍ମ କଳ୍ପର କଥା ଲୋ ତମଲାରୁ ଦହିନୀ। ଶ୍ରୀ ପଦ୍ମ କଳ୍ପର କଥା ଲୋ ତମଲାରୁ ଦହିନୀ। ମୋର୍ ଜୀବନ ଛାଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେତାଲେ ମୋର୍ ଜନ୍ମ କାହାଣୀ। ନନୀ ଲୋ, ଏ ପିଲା ଭଲ୍ ନାଇଁ ସେ, ଜାନି ଜାନି କେନ୍ତା କେନ୍ତା କଥା ମାନେ ପଚରଉଥିସ। ହଏ, ସେ ପୂର୍ବର କଥା ଖାଲି ମନେ ପକାବାର ଲାଗି ସେ କଥା ଖାଲି କହୁଥିସନ୍ ଇ ପିଲା ମତେ। ହେଲେ ହେ କଥା ମାନେ ହେତେଇ ଦେଲେ ଇହାଦେ ବି ମୋର୍ କଲିଜା ଖଣ ଖଣ ହେଇଯାସି, ଜାନିଛ କି ନି? ଆର୍ ମୋର୍ କଲିଜା ଯେ କଦଲୀ ପତର ଲେଖାନ୍ ଥରୁଥିସି ଲୋ ବହୁ। ବହୁତ ଡୁରି, ତମେ ତ ଅତକାଟା। ହେଲେ ଗୁଟେ କଥା, ଗୁଟେ ଭାଇ ଆସିକି ସରଙ୍ଗା ପ୍ରଦାନ କରିଛନ୍। ସେ ଆମର ବିଶାଖା ଭଉଣୀଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କୁମାର। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲ ଆନନ୍ଦ କୁମାର। ଆହୁରି ବାରେ, ଯାହା ହେଲା ନ ଗଲା ନ, ମାମୁଁ ଘରକୁ ତୁମର ଜନ୍ମ କର୍ମ କଥା ବୁଝେଇ ଦେଲି ମୁଇଁ କେନ୍ତା ରୂପରେ ଥିନି ଯେ। ଆର୍ ମାମୁଁ ଘରକୁ କହ ଯେ ଆମକୁ କାନ୍ ନେଇ ଛାଡ଼ବେ। ହେ ମାମୁଁ ଗୋ, ଯାହା ହେଲାନ ହେଲାନ, ଆର୍ ଆମର୍ ଧିକେ କୁସନା ପାଲାନ, ଆର୍ ହେଲା ବଏଲେ ଆମକୁ ନେ ଛାଡ଼ ପିଲା, ମା ଗୋ ସମିଆ ଗଲାନ ନା ଲୋ ବହୁ। ସତେ ଲୋ ନନୀ। ଏ ନାଇଁ ଛାଡ଼ ବୋଲୁଛ। ହଏ। ନାଇଁ ହେଇପାରେ। କାଁ ହେଲା ଯେ? ମୁଲା ନାଇଁ ମାନି। ତମେ ଯଦି ନାଇଁ ବୋଲବ ବୋଲେ ମୁଇଁ ହେ ମୋର୍ ସୁନ୍ଦରୁ କେ କହେମି ନାଇଁ ଛାଡ଼େ ନା ଗୋ। ହେ ତ ସୁନ୍ଦରୁଟା ଗୋ। ହେ ଦାଢ଼ିଆ ପିଲା।